ଅନ୍ୟର୍ ସ୍ତ୍ରୀକେ ତ କହେବାରଟା ବହୁତ ସହଜ ନା, ଅନ୍ୟର୍ ୱାଇଫ୍‌କେ କହେବାରଟା ବହୁତ ସହଜ, କାରଣ ସେ ତୁମର୍ ଘରର୍ ନାଇଁ ସେ କିନି, ତାହାକେ ତୁମେ ଯେ କୌଣସି କଥା କହିପାରବ। ନାଇଁ, ଇନଷ୍ଟା ଖୋଲିଛେ, ଭିଡ଼ିଓ କରୁଛେ, ନାଚୁଛେ, ଡେଗୁଛେ, ୟୁଟ୍ୟୁବ୍ କରିଛେ, ନାଇଁ ସେ ଜିନ୍ସ ପିନ୍ଧୁଛେ, ବିହା ହେଇ ସାରିଲାନ ଆରୁ ଛୁଆର୍ ମା ହେଲାନ ଆରୁ ଡ୍ରେସ୍ ପିନ୍ଧୁଛେ, ଏସବୁ କହେବାରଟା ବହୁତ ସହଜ, ହେ କି ନାଇଁ? କେବେ ନିଜକେ ଦେଖିଛ କି ତୁମର ସୁନ୍ଦରିଆ ଚେହେରା, ସ୍ତ୍ରୀର ଚେହେରା ଭିତରକେ ଖାଲି ପଶିଛ? ତାର ଇନଷ୍ଟାଗ୍ରାମକେ କେବେ ପଶିଛ? ତାର ଆଇଡିକେ, ତାର ୟୁଟ୍ୟୁବକେ କେବେ ପଶିଛ? କମ୍ ସେ କମ୍ ତାର ଗଡରେଜ ଦେଖିକିନା କେବେ ଦେଖିଛ ଯେ ସେ ଜିନ୍ସ ପିନ୍ଧୁଛେ କି ନାଇଁ ପିନ୍ଧୁଛେ? କାଇଁ ଦେଖବ? ତୁମେ ତ ବାହାରେ ରହବ, ପର ସ୍ତ୍ରୀ ଉପରେ ଆଁଖ୍ ଥିବା ବୋଲି ଏ ସବୁ କହେବ। ନିଜ ସ୍ତ୍ରୀକେ ବି ଗୁଡ଼ୁ ମୁଡ଼ ତକ୍ ଦିନେ ଦେଖ ଯେ ସେ କାଣା କରୁଛେ, ତାପରେ ପରର ସ୍ତ୍ରୀକେ କହେବ। ବୁଝିଲ କି ନାଇଁ? ଠିକ୍ କହିଲି ନା? ପରର ସ୍ତ୍ରୀକେ ଦେଖବାର ଅପେକ୍ଷା ନିଜ ସ୍ତ୍ରୀକେ ଆଘ ଗୁଡ଼ୁ ମୁଡ଼ ତକ୍ ଦେଖ।